ପାଞ୍ଚିଏ ପାଞ୍ଚିକର୍ ମୁହଁ ଦେଖା ଦୁଖି ହଉଛ? କାଁ କରବୁ ହୋ ଭାଇ, ଟୁକେଲ୍ ଦେଖି ଯାଇଥିଲି ଯେ ବିହା ନି କରମୁ ବୋଇଲେ, ଲକଡାଉନ ହେଇଗଲା କହେଲେ। ଏନ୍ତା ହେ। ବେଲେ ତୋର୍ କାଣା ହେଲା ବୋ ଭାଇ? କାଁ କରବୁ ବୋ ଭାଇ, ଗୁଟେ ଗାଁ ନିକେ ଟୁକେଲ୍ ଦେଖି ଯାଇଥିଲି ଯେ ଝୁରି ଛେକଲା ଲେଖେ ବାଡ଼ି ଛେକି ଦେଇଛନ୍। କାଁ ହେଲା ବୋ? ମୁଇଁ ତ ବୋ ଯେନ୍ ଟୁକେଲ୍ ଦେଖି ଯାଉଥିଲି, ତାର୍ ଗାଁ ମୁଡ଼େ ମାମୁଁ ଯୁଡ଼େ ଯୁଗେଇ ଦେଇଥିଲା ବୋଲେ କାଁ କରତି, ଘୁଚି ପଲି ଆଇଲି। ପୁରା ତୋର୍ ବି ଲକଡାଉନ ହେ ବୋ। ତୁମର୍ ମାନଙ୍କର ବିହା ବୁହି ନି ହେନ ଭାଇ। ତୁମେ ମାନେ ଏନ୍ତା କୁଆଁରା ନ ହିଁ ରହେବ। ମୋରଟା ଭଲେ ଶୀତ ମାସେ ହେଇଗଲା। କାଁଯେ ବୋ, ଆଉ ବିହା ବୁହି ନି ହେ କେଁ? କାର ନୂଆ ନିୟମ ନି ଶୁନି ବେଲ ବୋ? ନି ଶୁନି ବୋ, କହ। ଯାଇକିରି ଶୁନଉଛେଁ, ବୁଝବ କି ନି ବୁଝବ ଯେ କହବ। ହଁ। ना घर बसा हमारा, ना घर बसने देंगे तुम्हारा। जब भी शादी का सीजन आएगा, लॉकडाउन लगा देंगे दोबारा। Oh no! ହେଲା ଲୋକ୍ ଗୁଟେ କେ ଯଦି ତୁମେ ମାନେ ଭୋଟ ଦେଇଥିତ କି ନି, ବୋଲେ ଆଜକେ ବିହା ବେଲେ ଲକଡାଉନ ନି ହେତା ହୋ। ଠିକ୍ କହୁଛୁ ବୋ ତୁଇ।